ସବକୁ ମୋର୍ ଜୁହାର। ଆଜକା ଆମେ କଥା ଲାଗ୍ମା ଏକତା କପୁରର XXX web series ବିଷୟଥି, ଯେନ୍ଟା କି ଏଖେନ୍ ଦୁନିଆ ସାରା ନ୍ୟୁଜ୍ ଫେଲିଛେ, ସଭେ କଥାବାର୍ତ୍ତା ହଉଛନ୍ ଇତାର୍ ବିଷୟଥି। ତ ଏଖେନ୍ ଦେଖମା ଯେ ଇଟା ଆଏ କାଣା, ମାନେ କାଁଜେ ଏତେ ନ୍ୟୁଜ୍ ଫେଲିଛେ ସବୁଆଡ଼େ। ତ ଯେନ୍ତା ଆମେ ସଭେ ଜାନିଛୁଁ କି ଏକତା କପୁର ସିରିଏଲ୍ ମାନକେ ଆଉ ୱେବ୍ ସିରିଜ୍ ମାନକେ ପଇସା ଲଗାସି, ମାନେ ପ୍ରଡ୍ୟୁସର୍। ତ ସେ ବହୁତ ଏଡଲ୍ଟ ୱେବ୍ ସିରିଜ୍ ମାନେ ଏଖେନ୍ ରିସେଣ୍ଟଲି ବନେଇ ଚାଲିଛେ। ତ ସେ ହେନ୍ତା ଗୁଟେ XXX season 2 ଗୁଟେ ନୂଆ ୱେବ୍ ସିରିଜ୍‌ର ପ୍ରଡ୍ୟୁସର୍ ଏ, ଆଉ ସେଟା ବହୁତ ଜଲ୍ଦି ଆସବାର୍‌କେ ଯାଉଛେ। ତ ଏଥି ପ୍ରୋବ୍ଲେମ୍ କାଣା? ତ ଏଥି ପ୍ରୋବ୍ଲେମ୍ ଇଟା ଏ ଯେ ଇ ୱେବ୍ ସିରିଜ୍ ଥି ଗୁଟେ ମିଲିଟାରୀ ମ୍ୟାନ୍‌ର ଡ୍ରେସ୍ ଫାଡ଼ବାର୍ ସିନ୍ ଦେଖା ହେଇଛେ। ଇ ସିନ୍ ଥି ଗୁଟେ ମାଇଝିଟେ ଏଡଲ୍ଟ ସିନ୍‌ରେ ମିଲିଟାରୀ ମ୍ୟାନ୍‌ର ଡ୍ରେସ୍ ଫାଡୁଛେ। ଆଉ ସେ ଡ୍ରେସ୍‌ରେ ଅଶୋକା ଷ୍ଟାଚ୍ୟୁ ଆଉ ତାଜ୍ ଲାଗିଛେ। ତ ଯେନ୍ତା କି ଆମେ ଜାନିଛୁଁ, ଗୁଟେ ମିଲିଟାରୀ ମ୍ୟାନ୍‌ର ଡ୍ରେସ୍ ଫାଡ଼ବାର୍‌ଟା ବହୁତ ବଡ଼ ଗୁଟେ କ୍ରାଇମ୍ ଏ। ଆଉ ଏସବୁ ନି କରବାର୍ କଥା, ଆମର୍ କୋର୍ଟର ଲରେ ବି ଲେଖା ହେଇଛେ। ତ ଇ ସିନ୍ ଥି ଯେନ୍ ଆର୍ମିର କନିଆଟା ଥିସି, ସେ ତାର୍ ଆଉ ଗୁଟେ ଲୋକ୍ ସାଙ୍ଗେ ଅଫେୟାର ଚାଲୁଥିସି। ତ ଇଟା ବି ଗୁଟେ ବହୁତ ବଡ଼ ଗଲତ ଜିନିଷ୍, ମାନେ ଭୁଲ୍ ଜିନିଷ୍ ଦେଖା ହେଇଛେ ଏଥି। ଇ ସବୁ ଦେଖାବାର୍ ତୁ ଆମର୍ ଆର୍ମିର କନଫିଡେଣ୍ଟଟା ଯେନ୍ ଅଛେ, ମାନେ କନଫିଡେନ୍ସ ଲୁଜ୍ ବି ହେଇପାରେ, ମାନେ ସେମାନେ ଡରି ବି, ମାନେ ସେମାନଙ୍କର କନଫିଡେନ୍ସ ତଲେ ବି ପଡ଼ିପାରେ। ତ ଇ ସବୁ ଜିନିଷ୍ ନି ଦେଖାବାର୍ କଥା କେନ୍ସି ବି ୱେବ୍ ସିରିଜ୍ ଥି। ତ ଇ ସବୁ ସିନ୍ ଯେତେବେଲେ ଅନଲାଇନ୍ ଆଏଲା, ତାରପରେ ଲୋକ୍ ଏକତା କପୁରକେ ଆଉ ତାର୍ ପୁରା କ୍ରୁକେ ଗାଲି ଦେବାର୍ ଷ୍ଟାର୍ଟ କରିଦେଲେ। ତ ତାର୍ ପରେ ବହୁତ ମାନେ ତାହାକେ ଗାଲି ମିଲଲା ଫେସବୁକ୍‌ରେ, ଇନଷ୍ଟାଗ୍ରାମରେ, ତାର୍ ବହୁତ ସୋସିଆଲ ମିଡ଼ିଆ ସାଇଟ୍‌ରେ। ତାରପରେ ତାର୍ ନାଁ ଥି ଲୋକମାନେ ପୁଲିସ୍ ଷ୍ଟେସନ୍ ଥି କେସ୍ କରବା ଷ୍ଟାର୍ଟ କରିଦେଲେ। ପହେଲା କେସ୍ ହେଇଥିଲା ତାର୍ ନାଁ ଥି ପଲୋମ ବିହାର ପୁଲିସ୍ ଷ୍ଟେସନ୍ ଥି। ତାରପରେ ସେକେଣ୍ଡ କେସ୍ କରିଥିଲା ହିନ୍ଦୁସ୍ତାନୀ ଭାଉ, ସଭେ ଜାନିଥିବ ହିନ୍ଦୁସ୍ତାନୀ ଭାଉକେ, ପହଲି ଫୁରସତ ସେ ନିକଲ ବାଲା। ସେକେଣ୍ଡ କେସ୍ ହିନ୍ଦୁସ୍ତାନୀ ଭାଉ ମୁମ୍ବାଇ ଥି କରିଥିଲା। ଆଉ ହିନ୍ଦୁସ୍ତାନୀ ଭାଉ କେସ୍ କରବା ଆଘଲୁ ନୁ ଏକତା କପୁରକେ ଭିଡ଼ିଓରେ ବହୁତ ରୋଷ୍ଟ ବି କରିଥିଲା, ମାନେ ଭିଡ଼ିଓ ଥି ବହୁତ ଗାଲି ବି ଦେଇଥିଲା। ତ ସବୁ ଜିନିଷ୍ ହେବାର ପରେ ଏକତା କପୁର ଫାଇନାଲି ସୋସିଆଲ ମିଡ଼ିଆକେ, ଫାଇନାଲି ମିଡ଼ିଆ ସାମ୍ନାକେ ଆସ୍ଲା। ଏକତା କପୁର କହେଲା ଯେ ମୁଇଁ ବି ଇଣ୍ଡିଆନ୍ ଆର୍ମିକେ ବହୁତ ରେସ୍ପେକ୍ଟ କରସି, ଆଉ ସେମାନେ ଆମର୍ ଦେଶର ତାକତ, ଆଉ ଯେତେ ବି ଖରାପ ସିନ୍ ଅଛେ, ଏସବୁ ବହୁତ ଜଲ୍ଦି, ମାନେ ଏସବୁ ସିନ୍ ଆମେ ୱେବ୍ ସିରିଜ୍ ନୁ ହଟେଇ ଦମୁ। ତ ତାରପରେ ସେ କହେଲା ଯେ ଏ ସବୁ ସିନ୍ ହଟେଇ ଦମୁ କହେଲା ପରେ ବି ଲୋକମାନେ ବହୁତ ଗାଲି ଦଉଛନ୍। ସୋସିଆଲ ମିଡ଼ିଆରେ ରେପ୍ ଥ୍ରେଟ୍ ମାନେ ଆମକୁ ଦଉଛନ୍, ମତେ, ମୋର୍ ଫ୍ୟାମିଲିକେ, ମୋର୍ ଛୁଆମାନଙ୍କୁ, ସବକୁ ରେପ୍ ଥ୍ରେଟ୍ ମାନେ ସୋସିଆଲ ମିଡ଼ିଆନୁ ମିଲୁଛେ। ତ ଯିବାର ଆଗଲୁନୁ ସେ ସୋସିଆଲ ମିଡ଼ିଆ ଥି କହେଲା ଯେ ୱେବ୍ ସିରିଜ୍ ଥି ସେକ୍ସ ସିନ୍ ଦେଖା ହେଇଛେ, ଲୋକକୁ ବହୁତ ପ୍ରୋବ୍ଲେମ୍ ହଉଛେ, କିନ୍ତୁ ମତେ ଯେନ୍ ରେପ୍ ଥ୍ରେଟ୍ ଆଉଛେ, ମାନେ ରେପ୍ କରବାର୍ ଲାଗି ଯେନ୍ ଗାଲି ଦଉଛନ୍ ସୋସିଆଲ ମିଡ଼ିଆ ଥି, ସେଟା ଭଲ୍ ଆଏ କେଁ କହିକରି ସୋସିଆଲ ମିଡ଼ିଆନୁ ଏକତା କପୁର ପଲାଲା। ତ ଇଟା ଥିଲା ପୁରା ଏକତା କପୁର XXX ନ୍ୟୁଜ୍‌ଟା, ଯେନ୍ଟା କି ପୁରା ଦୁନିଆ ସାରା ଫେଲିଛେ। Thank you, ଧନ୍ୟବାଦ।